ଫ୍ରେଣ୍ଡସ୍, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। ମୋର୍ ଆଉ ଗୁଟେ ଭ୍ଲଗ୍ ଭିଡ଼ିଓରେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଲାଇକ୍ କରବେ। ତ ଫ୍ରେଣ୍ଡସ୍, ଆଜି ତ ପୁରା ମୌସମ ସୁହାନା, ପୁରା ବାଦଲ ବାଦଲ ପାଗ୍ ହେଇଛେ, ବର୍ଷା ବର୍ଷା ଟାଇମ୍ ଦଉଛେ। ଆର ଇଚ୍ଛା କଲେ ଝିପୁର ଝିପୁର ଟିକେ ଟିକେ ଛିଡ଼କି ଦଉଛେ, ବାକି ଖରା ନି କରିଦଉ, ନାହେଲେ ପୁରା ସିଝେଇ ଦେବା। ତ ଫ୍ରେଣ୍ଡସ୍, ଚାଲନ୍ ଫିର୍ ଆମର୍ ଛୋଟିଆ ଭ୍ଲଗ୍ ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ଆରୁ ଦେଖିବେ ଆପଣମାନେ ଭିଡ଼ିଓ, ଯଦି ଆପଣମାନଙ୍କୁ କେନ୍ତା ଲାଗ୍ସି ତ ମୁଇଁ କହି ନାଇଁ ପାରେ। ଲେକିନ୍ ମତେ ମନ୍ ଲାଗ୍ସି, ମତେ ଭଲ୍ ଲାଗ୍ସି, ଆପଣମାନେ ସାଙ୍ଗେ କଥା ହେଲେ ଭଲ୍ ଲାଗ୍ସି, ମୋର୍ ଦୁଃଖ ସୁଖ ସେୟାର କଲେ ଭଲ୍ ଲାଗ୍ସି। ମୋର୍ ମନରେ ଯାହା ବି କଥା ଥିସି, ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରସି, ମତେ ହାଲକା ଲାଗ୍ସି, ମତେ ଭଲ୍ ଲାଗ୍ସି। ମୁଇଁ ସେଥିର୍ଲାଗି ଆପଣମାନଙ୍କ ସାଙ୍ଗେ ମୋର୍ ସବୁ କଥା, ଦୁଃଖ ସୁଖ, ଭଲ୍ ମନ୍ଦ ସବୁ ସେୟାର କରସି। ଆର୍ ଆଜି ବି ଆପଣମାନଙ୍କ ସାଙ୍ଗେ ମୁଇଁ ସବୁ ସେୟାର କରୁଛେଁ, ଆଗକେ ବି ସବୁ ସେୟାର କରୁଥିମି। ଆରୁ ମିଛ୍ କଥା କହି କରି କିଛି ଲାଭ୍ ନାଇଁ ନା କହ। ତ ଦେବ୍ ଆନି ଦେଇଛନ୍ ମାଛ୍ ଅଣ୍ଡା, ଯେନ୍ଟାକି ଭାଜ ବୋଲଛନ୍। ମନ୍ ତ ବିଲକୁଲ ନାଇଁ ନା ଭାଜବାର୍, ଲେକିନ୍ ଫିର୍ ବି ଭାଜବାର୍ ଲାଗି ଭାଜ୍ମି ଏକା। ତ ଧୁଇମି ଏବେକା। ତ ମୁଇଁ ଭାବିଲି ଚାଲ ଭିଡ଼ିଓଟେ ଷ୍ଟାର୍ଟ କରି ପକାସି। ମତେ ଟ୍ରାଇପଡ଼ ଭାଙ୍ଗିଗଲା, କେତେ ମୁସ୍କିଲ୍ ସେ ଠିଆ ହଉଛେ, କେଜାନି କେନ୍ତା କଲେ ଏଟାକେ କାମ୍ ଦେବା ଯେ। 1600 ଟଙ୍କା ଦେଇଥିନି, ମାସେ ହେଇଛେ ସାୟଦ୍, ଏନ୍ତା ଲାଗ୍ସି ମତେ କିନି। ମୋର୍ ମୋବାଇଲ୍, ମୋର୍ ଟ୍ରାଇପଡ଼ ଯେନ୍ ହାତ ଲଗାଲେ ମୋର୍ ଖିସକି ଯାଏସି ପୁରା, ଜାନିଛ। ତ ଫ୍ରେଣ୍ଡସ୍, ବସ୍ ସେଟା ଥିଲା କଥା। ଆରୁ ମତେ କିନି ବହୁତ ମହେଙ୍ଗା ମହେଙ୍ଗା ଜିନିଷ୍, ମତେ କିନି ଭଲ୍ ଭଲ୍ ଖାଇବାଟା, ଏନ୍ତା ଉପରେ ମୋର୍ କିନି ଲୋଭ୍ ଲାଲଚ୍ କିଛି ନା ଥାଏ ଜିନିଷ। ଯେନ୍ ଜିନିଷ୍ର ଲୋଭ୍ ଲାଲଚ୍ ସେଟା ମତେ ମିଲେ ହିଁ ନାଇଁ। ତ ଛାଡ଼ନ୍ ସେ ସବୁ କଥା, ଚାଲନ୍ ଫିର୍ ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା, ଭିଡ଼ିଓରେ କଥା ହେମା। ସେ ନାଇଁ କହେସନ୍ କେ, ସେ ମେଟୁକେ ସୁନାର ପଞ୍ଜୁରୀ ଭିତରେ ରଖଲେ କି ଘି ଗୁଡ଼ ଖୁଆଲେ ବି କିନି ସେଟାକେ ଖୁଲା ଆକାଶ ଦରକାର ଥିସି। ହେନ୍ତା କିନି ମଣିଷ୍ କେ ଯେତେ ଭଲ୍ ଜିନିଷ୍ ଖୁଆ ହ, ଯେତେ ଭଲ୍ କରି ପିନ୍ଧା ହ ନାଇଁ କେ, ତାକେ କିନି ଯେନ୍ ଜିନିଷଟା ଦରକାର ଥିସି, ସେଟା ହଉଛେ ଲୋକର୍ ଭିତରେ ଟିକେ ରେସ୍ପେକ୍ଟ ଦରକାର ଥିସି। ଆରୁ ପରା ପାଟ୍କେ କିନି ବସ୍ ଟିକେ ରେସ୍ପେକ୍ଟ, ସମ୍ମାନ ଦରକାର ଥିସି। ବସ୍, ଲେକିନ୍ ସେ ଜିନିଷଟା ମତେ ନାଇଁ ମିଲେ, ତ ମତେ ଇ ସବୁ ଜିନିଷ୍ ଖୁସି ନାଇଁ ମିଲେ। ମାଛ୍ ଅଣ୍ଡା ଖ, ମାଛ୍ ଭଜା ଖ, ମାଂସ ଭାତ ଡେଲି ଖ, ମତେ ନାଇଁ ମିଲେ ଖୁସି। ହେ ଆଡ଼େ ଯା ଗୋ ମା, ହେ ଆଡ଼େ ଯା, ଗାଧ୍, ହେ ଲଗେ ଟବ୍ ନେ ପକା, ଗାଧ୍, ମତେ ଇରିଟେଟ୍ ନାଇଁ କର୍। ନାଇଁ ହେଲେ ତୋର୍ ବୁଆର୍ ସବୁ ଡିସ୍ ତୋର୍ ଉପରେ ବାହାର କରିଦେମି, ଦେଖିଛ। ମୋର୍ ମନ୍ ସୁଖ୍ ନାଇଁ ହେ। ଚାଲନ୍ ଫେର୍ ମୁଇଁ ମାଛ୍କେ ଧୁଆ ଧୁଇ କରସି ଆର୍ କାଟଲାଟା ଖାଇଛନ୍। ତ ମତେ ବିଲକୁଲ ମାନେ ଏନ୍ତା ଏନ୍ତା କଥା ମାନେ ଏବେ କହେସନ୍ କିନି, ଯେନ୍ଟା କି ମୋର୍ ଦେହରେ ବିଲକୁଲ ନାଇଁ ଯାଏ। ଆର୍ ଦେଖ, କଲି ଝଗଡ଼ା ସବକର୍ ଥି ହେସି, ଲେକିନ୍ ନେଇକେଁ ସେମାନେ କିନି ଗୁଟେ ହିଁ ମକସଦ୍ ରଖସନ୍ ଯେ କିନି ଏଟାକେ କେନ୍ତାରୁ କେନ୍ତା କଥା କହେମି ଯେ ସେ ପୁରା ଭିତରୁ ଭାଙ୍ଗି ଯିବା ଆର୍ ସେ ତାର୍ ମନ୍ ପୁରା କଷ୍ଟ ପାଏବା। ଏନ୍ତା କଥା ମାନେ ଏଖା କହେବାର୍ ଲାଗି ବହୁତ ପସନ୍ଦ ମାନେ ସେ ଲୋକକେ। ଆରୁ ଝଗଡ଼ା କିନି କାଣା ରେ ଝଗଡ଼ା ଲାଗସନ୍, ତୋର୍ ପଦେ କେ ମୋର୍ ପଦେ, ତୋର୍ ପଦେ କେ ମୋର୍ ପଦେ, ଲେକିନ୍ ସେ ଲୋକକେ କିନି ବସ୍ ଖାଲି ଇଟା ହିଁ ଲାଗ୍ସି ଯେ କିନି ଏଟା କେତେ କଡ଼ା କଥା ମୁଇଁ କହିପାରମି, ଆର୍ ଇ କେତେ କଡ଼ା କଥା ମୋର୍ନୁ ସହେବା ଆରୁ ମୋର୍ ଘରେ ଥିବା। ତ ଏନ୍ତା ଏନ୍ତା ଗୁଟେ ଗୁଟେ କଥା କହେସନ୍ ଯେ କିନି ବହୁତ୍ଟେ ଦୁଃଖ୍ ଲାଗ୍ସି ମତେ। ଆରୁ ମତେ କିନି ଘାଏ ଘାଏ ପୁରା ମାନେ ମୋର୍ ଧୈର୍ଯ୍ୟର ସୀମା ସରିଯାଏସି ଯେ ମୁଇଁ କାଣା କରି ପକାତି, ବିଷ୍ ଖାଇ ପକାତି, ଉଚ୍କି ଯାଏତି, ମରି ଯାଏତି, ଏନ୍ତା ମତେ ପୁରା ଲାଗ୍ସି ବଲ ତ। ଯଦି କେବେ ବି ମୋର୍ କିଛି ହେବା ନାଇଁ କେଁ, ଇ ଲୋକ୍ ହିଁ ଦାୟୀ ହେବେ ସେଥିର୍ ଲାଗି, ଆର୍ କିଏ ଦାୟୀ ନାଇଁ ହୁଏ। ତ ଜଣେ ମତେ କହୁଥିଲେ, "ଦିଦି, ତମର୍ ବାପା କେଁ କଥା ଏନ୍ତା କହିଥିଲେ ଯେ କହେବ?" ବୋଲିକରି। ତ ସେ ଘରର୍ କଥା ମୁଇଁ କିଛି ବି କହେବାର୍ ଲାଗି ନାଇଁ ଚାହେଁ। ଆରୁ ସେ ଦିନେ ଯଦି ଗୁଟେ କଥା ଯଦି ଶୁନି ପକେଇଥିତ ବେଲେ କିନି ତମେ ଆଜିକା ଡେଟ୍ରେ କମ୍ ସେ କମ୍ ଏତ୍କି କଥା ନାଇଁ ଶୁନୁଥିତ, ଏତ୍କି ତମର୍ ସାଙ୍ଗେ ଏତେ ନାଇଁ ହଉଥିତା ବୋଲିକରି। ତ ଦେଖ, ଯେନ୍ ଲୋକଟା କିନି ତମକେ କେବେ ବି କିଛି ନାଇଁ କହୁଥିବା, ଆରୁ ସେ ଲୋକଟା ଯଦି ତମକେ ଯଦି ହଠାତ୍ ଯଦି କିଛି କଥା ପଦେ କହିଦେଲାନି, ତମକେ ମନ୍ ଭିତରୁ ଭେଦି ଯାଏସି, ଜାନିଛ। ପୁରା ଏନ୍ତା ଲାଗ୍ବା ଯେ ହେତେବେଲିଆ କିନି, ମତେ ଏନ୍ତା କେନ୍ତା କହିଦେଲା, ମୁଇଁ ଆର୍ ନାଇଁ ରହେ, ମୁଇଁ ନାଇଁ ଶୁନେ। ଆର୍ ଜାନିଛନ୍, ଯେତେବେଲେ ୟଙ୍ଗ ଥିସନ୍ କି ସେତେବେଲକେ ଭାବବାର୍ ଚିନ୍ତିବାର୍ କିଛି ଏନ୍ତା ମାନେ ମନ ଜ୍ଞାନ କି ବୁଦ୍ଧି ବିବେକ୍ କିଛି ଏନ୍ତା ନାଇଁ ଥାଏ। ହେନ୍ତା ମୋର୍ ସାଙ୍ଗେ ବି ହେଇଥିଲା। ଆରୁ ମୁଇଁ ବି କିନି ମୋର୍ ବାପା ମତେ କେବେ କିଛି ନାଇଁ କହୁତେ, ଏଇ ସବୁ କଥାରେ ମତେ ସପୋର୍ଟ କରନ୍। ହଁ, ଲେକିନ୍ କି ସେମାନେ ତାକର୍ ଭାବନା ଟିକେ ଥିଲା ଯେ କିନି ନାଇଁ କେଁ ବାହାରକେ ଯଦି ପଢ଼ି ପଠାମି, କିଏ କାଣା କହେବା, ଗୁଟେ ତ ଏନ୍ତା ହେଲା, ଆର୍ ଗୁଟେ ବି ହେଲେ ଏନ୍ତା ନାଇଁ ହେବା କି ଏନ୍ତା ଏନ୍ତା ତାକର୍ ମନରେ ବି ଟିକେ ଡର୍ ଥିଲା ବଲ ତ। ଯାହାର୍ ଗୁଟେ ଜିନିଷ୍ ନୁକସାନ୍ ଯାଇଥିସି, ସେ ଲୋକେ ସବୁବେଲେ ଡର୍ ଥିସି ଯେ ଭେଲ୍ ଆର୍ ଗୁଟେ ଭେଲ୍ ନୁକସାନ୍ ଯିବା ବୋଲିକରି। ତ ହେଇଟା ଗୁଟେ ଜିନିଷ୍ ଥିଲା, ଆର୍ ନାଇଁହେଲେ କିଛି ବି ନାଇଁ ଥାଇ। ତ ଯାହା ବି ମୋର୍ ସାଙ୍ଗେ ପ୍ରୋବ୍ଲେମ୍ ହେବା କିନି, ମୁଇଁ ମୋର୍ ବାପାକେ ପହେଲା କହେମି, ଆର୍ ମୋର୍ ବାପାକେ ହିଁ କହେମି ଯେ ମୋର୍ ସାଙ୍ଗେ ଏନ୍ତା ଏନ୍ତା ପ୍ରୋବ୍ଲେମ୍ ହେଇଛେ, ଆରୁ ସବୁ କଥା ମୁଇଁ ସେୟାର୍ କରୁଥିନି, ଲେକିନ୍ ମୋର୍ ବାପା ନାଇଁ ବୁଝି ସେ କଥାକେ ବଲ ତ, ହେଥିର୍ ଲାଗି ମତେ ଟିକେ ବସ୍ ଖାଲି ଖରାପ୍ ଲାଗିଥିଲା ଯେ, ଆରୁ ଏନ୍ତା ମାନେ ଅଲଗା ଲୁକର୍ ଲାଗି ବୋଲିକରି ମତେ ଶକ୍ କରିଥିଲେ, ଯେନ୍ ଲୁକର୍ ସାଙ୍ଗେ ମୋର୍ କିଛି ବି ନାଇଁ ଥାଇ ବଏଲେ ଚଲେ। ତ ଇନ ତାପରେ ମୁଇଁ ଗ୍ୟାସ୍‌କେ ଟିକେ ଫାପରି ଫୁପୁରା ଦେନି, ଆରୁ ଇନ ଆୟୁ ଡ୍ରେସ୍‌ଟେ ପିନ୍ଧଲା ଆରୁ ବୁଲୁଛେ ଦେଖୁଛ କିନି। ତ ଆପଣମାନେ ମୋର୍ ଆର ଚ୍ୟାନେଲ୍‌କେ ବି ଯାଇକରି ଦେଖିବେ, ପ୍ରିୟା ଦେବ୍, ପ୍ରିଦେବ୍ କେ। ସେଟା ବି ଗୁଟେ ମୁଇଁ ଚ୍ୟାନେଲ୍ ନୂଆ କ୍ରିଏଟ୍ କରିଛେଁ, ସେନ ବି ନୂଆ ନୂଆ ଭିଡ଼ିଓ ମାନେ ସେୟାର୍ କରସି। ଆରୁ ଆପଣମାନେ ଯେନ୍ ରିସେପସନ୍ ଭିଡ଼ିଓ ଦେଖିଛନ୍, ସରି ସରି, ରିସେପସନ୍ ବୋଲୁଛେଁ, ଯେନ୍ ଆପଣମାନେ ବରଯାତ୍ରୀ ଭିଡ଼ିଓ ଦେଖିଛନ୍ କିନି, ତାର୍ ଆଘୁ କିନି ବିହା ଭିଡ଼ିଓ ବି ମୁଇଁ ସେୟାର୍ କରିଛେଁ, ଯେନ୍ଟାକି ଗନସା ମଙ୍ଗଲା ଭିଡ଼ିଓ। ଆପଣମାନେ ଦେଖିବେ କେତେ ମଜା ଲାଗ୍ସି, ଆପଣମାନେ କେତେ ମଜା କରିଛୁଁ ଆମେ ଯେ, କାରଣ ଇ ବର୍ଷର ଲାଷ୍ଟ ବିହା ଥିଲା ସେଟା। ତ ଇଟା ଯେନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଯେନ୍ ମସିନ୍‌ଟା, ଇଟା ରିଭ୍ୟୁ କିନି ମୁଇଁ ମୋର୍ ଆର ଚ୍ୟାନେଲ୍‌ରେ, ଯେନ୍ଟା କି ପ୍ରିୟା ଦେବ୍, ପ୍ରିଦେବ୍‌ରେ ମୁଇଁ ଆପଣମାନଙ୍କ ସଙ୍ଗେ ସେୟାର୍ କରିଛେଁ, ଯାଇକରି ଚେକ୍ ଆଉଟ୍ କରିପାରବେ। ଯେନ୍ ମାନକେ ବି କିନି ପିଆଜ୍ କାଟବାରେ, ଟମାଟୋ କାଟବାରେ, ଧନିଆ କାଟବାରେ ହଉ କି ଯଦି ମୋମୋ ବନାବାର୍ ଅଛେ, ତ ଏନ୍ତା ଯଦି ସବଜି କାଟବାର୍ ଅଛେ କି ଛୋଟ୍ ଛୋଟ୍ କରି ପତ୍ର କୁବିକେ ବି କାଟବାର୍ ଅଛେ, ଛୋଟ୍ ଛୋଟ୍ କରି କୁବିକେ କାଟବାର୍ ଅଛେ, ଛୋଟ୍ ଛୋଟ୍ କରି ଆଲୁକେ କାଟବାର୍ ଅଛେ, ଫୁଲକୁବି ବଲ ତ। ତାପରେ ଆୟୁ କହେଲା ମୁଇଁ ବି କର୍ମି ବୋଲିକରି, ଲେକିନ୍ ତାର୍ ହାତେ ହେଲା ନାଇଁ। ତ ଜୋରସେ କରି ଟିକେ ପ୍ରେସ୍ କରବାର୍ ପଡ଼୍ସି। ଗଲା ଥର କିନି ରସି ବାଲା ଘିନିଥିନି, ଯେନ୍ଟା କି ରସି ଘିଚି ଘିଚି କରି ମୋର୍ ଛୁଆମାନେ ଛିଡ଼େଇ ଦେଲେ। କେନ୍ ଛିଡ଼ାଲା କାଣା ହେଲେ କହିପାରମି ମୁଇଁ। ଆରୁ ହେଥିର୍ଲାଗି ଇଥର କିନି ଏନ୍ତା ଉପର୍ ସାଇଡ଼୍‌ରୁ କିନି ଦବାଲେ ତଲ୍ ସାଇଡ଼୍‌ରୁ କାମ୍ ହେସି। ବହୁତ୍ ଲେସୁନ୍ କାଟବାର୍ ଥି, ଏନ୍ତା ଛୋଟ୍ ଛୋଟ୍ ଜିନିଷ୍ କାଟବାର୍ କିନି ବହୁତ୍ ଟିକେ ଯେନ୍ ମାନକେ ପ୍ରୋବ୍ଲେମ୍ ହେସି କିନି ସେମାନେ କରିପାରବେ, ଏନ୍ତା ଅର୍ଡ଼ର୍ କରିପାରବେ। ମତେ ପଡ଼ିଥିଲା ଇଟା 217 ଟଙ୍କା କି 27 ଟଙ୍କା ଏନ୍ତା ମତେ ପଡ଼ିଥିଲା। ତ ଆୟୁ ବି ଟିକେ ଟ୍ରାଏ କରି ପକାଲା, ଅଂଶୀ ଟିକେ ଟ୍ରାଏ କରି ପକାଲା। ତାପରେ ମୁଇଁ ଇ ସାଇଡ଼୍‌ରେ ମୁଇଁ ବନାମି ଅଣ୍ଡା ଭଜା, ଯେନ୍ଟା କି ଛୋଟ୍ ଛୋଟ୍ ସେ ମାଛ୍ ଅଣ୍ଡା ଭଜା ନାଇଁ କେଁ, ତ ହେଇଟା ତ ବନାମି। ଆରୁ ଇ ସାଇଡ଼୍‌ରେ ମାଛ୍ ଭାଜ୍‌ମି। ଦୁଇ ସାଇଡ଼୍‌ରେ ଦୁଇଟା ଜିନିଷ୍ ଏକା ସାଙ୍ଗେ ବନେଇ ପକଉଛେଁ। ତୁନ୍ ମୁଇଁ କିଛି ନାଇଁ ରାନ୍ଧିଥିନି ବଲ ତ, ବାସି ଥିଲା, ଲେକିନ୍ ମୁଇଁ ତୁନ୍ କିଛି ନାଇଁ ରାନ୍ଧିଥିନି। ମୋର୍ ମନ୍ କିନି ପାଞ୍ଚ ପଇସାର୍ ନାଇଁ ଚଲୁଥାଇ, ସେଥିର୍ଲାଗି। ଯାହାର୍ ଲାଗି କିନି ସବୁ କିଛି ଛାଡ଼ି କରି ଆସିଥିବ, ସେ ଲୋକଟା ଯଦି କିନି ତମକେ ନାଇଁ ବୁଝୁଥିବା, ସବୁବେଲେ କିନି ଏନ୍ତା କଥା ମାନେ କହୁଥିବା ଯେ ତମକେ ମନ୍‌ରୁ ଭେଦି ଯାଉଥିବା, ତ ସେ ଜିନିଷଟା ମାନେ କିନି କାହାକେ ଭଲ୍ ଲାଗ୍‌ବା କହନୁ? ତ ଇଟା କିଜାନି ସାୟଦ୍ ରାତିର୍ ଗୁଏଲ୍‌କେ ପାସରି ଗଲା ନା ବୋଲି ଭାବିକରି ଇଟା ସକାଲୁ ଆନିଦେଲେ କେଁ ବାଗି ଲାଗ୍‌ସି, ମାନେ ଦୁଇ ପହରେ ଘିନି ପକାଲା ପରେ ସୋର୍ କରିଥିବେ। ନାଇଁ ହେଲେ ମୁଇଁ ଜାନିଛେଁ, ଯେବେ ବି କିନି ଆମେ ଗୁଏଲ୍ ଝଗଡ଼ା ଲାଗ୍‌ସୁଁ କିନି, 4-8 ଦିନ୍ ତେ କଥା ନାଇଁ ଏଖା ହୁଅନ୍। ମୋର୍ ସାଇଡ଼୍‌ରୁ ଯଦି ମୁଇଁ କଥା ହେମି କିନି, ମତେ ବହୁତ୍‌ଟେ ଗୁଏଲ୍ ଦେସନ୍, ଆରୁ ତାକର୍ ସାଇଡ଼୍‌ରୁ କିନି ସେମାନେ କଥା ନାଇଁ ହୁଅନ୍। ତ ମୁଇଁ କିନି ଏବେ ଡରର୍ ମାଡ଼େ ବୁଝାବାର୍ ଭୁର୍ତାବାର୍ ବି ଛାଡ଼ିଦେଲି ନା, ସତ୍ କହେବାକେ ଗଲେ। ତ ଇନ ପିଆଜ୍ ଭାଜି ହେଲା, ତାପରେ ମସଲାକେ ଦେଇଦେନି, ବଟା ମସଲା, ହଲ୍‌ଦି ପାଉଡର୍। ତ ଇ ଯେନ୍ ଚପର୍‌ଟା କିନି ଆପଣମାନେ ଫ୍ଲିପକାର୍ଟରୁ, ମିଶୋରୁ ବି ମଗେଇ ପାରବେ, ଲେକିନ୍ ମତେ ଟ୍ରଷ୍ଟ ଲାଗ୍‌ସି ଫ୍ଲିପକାର୍ଟ ଉପରେ, କାରଣ ମିଶୋ ବହୁତ ହାଲକା ସାମାନ ପଠାସି। 5-10 ଟଙ୍କାକେ ଯଦି ଆମେ କଞ୍ଜୁସି କର୍ମା, ଲୋଭ୍ କର୍ମା ବେଲେ କିନି ହାଲକା ଜିନିଷ୍‌ରେ ମୁହୁଁ ମାର୍ମା, ତ ହେଥିର୍ଲାଗି ମତେ ଭଲ୍ ନାଇଁ ଲାଗେ। ଆରୁ କିନି ଇନ ପାତଲ୍ ଘଣ୍ଟା ବି ଯଦି କାଟ୍‌ବ ନିକେ ପୁରା ଏକ ନମ୍ବର୍ କାଟି ହେସି ଜାନିଛ, ପୁରା ମାନେ ପୁରା କୁଟକୁଟି। ଗ୍ରାଇଣ୍ଡର୍‌ରେ ଯଦି କରବ କିନି ପୁରା ପିସି ହେଇଯାଏସି, ଲେକିନ୍ ପୁରା କୁଟକୁଟି ହେଇଯାଏସି। ଆର୍ ଇନ ଯଦି ପିସବାର୍ ଲାୟକ୍ ବି କରବ ନିକେ, ତମେ କିନି ଆମ୍ ଚଟନି, ତାପରେ ପୁତନା ଅରଖ୍ ଯେନ୍ କହେସନ୍ ନାଇଁ କେଁ, ଆମେ ପୁତନା ଅରଖ୍ କହେସୁଁ ବଲ ତ, ପୁତନା ଅରଖ୍ ବେଲେ, ହଁ, ପୁତନା ଅରଖ୍ କହେସୁଁ। ଆରୁ ଧନିଆ କି ଧର ଟମାଟୋ, ଏନ୍ତା ଚଟନି ମାନେ ବି କିନି ବହୁତ ଆସାନୀ ସେ ବନେଇ ପାରବ। କେତେ ସିଲ୍‌ରେ ବାଟୁଥିବ କହ, ଆର୍ ଗ୍ରାଇଣ୍ଡର୍‌ର ହେତେ ମଜା ନାଇଁ ଦିଏ କହ କିନି। ତ ହେନ୍ତା ଇଟା ଯଦି ବି କରବ ନିକେ ସିଲେ ବାଟ୍‌ଲା ବାଗି ବି ଫିଲ୍ ହେବା ଆପଣମାନଙ୍କୁ, ବହୁତ ଭଲ୍ ଟେଷ୍ଟ ଆଏସି ବଲ। ତାପରେ ଅଣ୍ଡାକେ ଦେଇଦେନି, ଭଲସେ କରି ପୁରା ମିକ୍ସ କରିଦେନି। ଆଉ ଇଟାକେ କିନି ସବୁଆଡ଼େ ପେହେଁରେ ଦେଇକରି ଇଟାକେ ଛାଡ଼ିଦେମି, ଟିକେ ଚଡ଼ଚଡ଼ା ହେବା ବଲ ତ, ହେଥିର୍ ଲାଗି ଏନ୍ତା ଇ କରିଛେଁ। ତାପରେ ଇ ସାଇଡ଼୍‌ରେ ଇଟା ମାଛ୍‌କେ ଭାଜୁଛେଁ। ଯେତେବେଲେ ତେଲ୍‌ରେ ପଡ଼ବା ନି କେଁ ଇଟା ମାଛ୍‌ର ଅଣ୍ଡା, କେତେବେଲେ ଫୁଟ୍ ଫାଟ୍ ଫୁଟ୍ ଫାଟ୍ କରସି ଯେ ନାଇଁ କହନା। ତାପରେ ଇ ସାଇଡ଼୍ ଆର୍ ଇ ସାଇଡ଼୍ ମୁଇଁ ଦୁଇଟା କରୁଛେଁ, କାରଣ ଗୁଟେ ହିଁ ପାତିଆ ଅଛି, ଆର୍ ଗୁଟେ ପାତିଆ ମାନେ କାଠରଟା ଅଛେ, ଯେନ୍ଟା କି ମୁଇଁ ନାଇଁ ୟୁଜ୍ କରବାର୍ ନା। ଆର୍ ଥରେ କିଏ ଧୁଇ ଯାଏସି ଚୁଆଁ ଶାଲ୍‌କେ କହ? ହାତ୍ ହୁତା ଧୁଇ କରି ଆସ୍‌ନି, ଆର୍ ମୁଇଁ ଏବେ ହାତ୍ ନାଇଁ ହେବାର୍ ନା ମାଛ୍ ହାତ୍‌କେ, ସାବୁନ୍‌ରେ ଧୁଇ ଧୁଆ ଦେଇଛେଁ। ମତେ କିନି ଆଗ ବହୁତ ଅସ୍କଟ୍ ଲାଗେ, ମୁଇଁ ଯେବେ ବି ମାଛ୍ ଭାଜ୍‌ମି କିନି ଗାଧି ପକାମି ସାଙ୍ଗେ। ମତେ କିନି ମାଛ୍‌ର ବାସ୍ନା ଆସୁଥିବା ବେଲେ ମତେ ଭଲ୍ ନାଇଁ ଲାଗୁଥାଏ, ଲେକିନ୍ ଏବେ କିନି ମୁଇଁ ହଦ୍ରେ ପକାସିଁ ସବୁ ଜିନିଷ୍‌କେ, ଉଁ ବୁଆ, ଉଁ ବୁଆ କରସିଁ ଆରୁ ଜାନିଛ। ତ ଇନ ମୋର୍ ରନ୍ଧା ବଢ଼ା ସରଲା। ତାପରେ ପଲଙ୍କର ହାଲତ ଦେଖୁଛ ତ, ପଲଙ୍କରେ କିନି ଯେବେ ବି ମୁଇଁ ଇଛନେ ଶୁଇଥିମି କିନି, ଆରୁ ମୋର୍ ଛୁଆ ଦୁଇଟା ଘରେ ଥିବେ ବେଲେ ପୁରା ନାଟ କରି ପକାସନ୍। ତ ଇଟା କିନି ଖରା ଛୁଟି ନାଇଁ, ମାନେ ନାଇଁ ସରିଥିଲା ବେଲର୍ ଭିଡିଓ କିନି, ତ ମୋର୍ ଭିଡିଓ ମାନେ ଟିକେ ଲେଟ୍ ଲେଟ୍ରେ ଆସୁଛେ। ଆର୍ ଆଛନକେ କିନି ଆପଣମାନେ ସନ୍ଧ୍ୟାର 5 ବଜାର ଭିଡିଓ ଦେଖିବେ। ଆମର୍ ନୂଆପଡ଼ାର ଯେନ୍ ବିଧାୟକ ସାଙ୍ଗେ ଆମର୍ ଭେଟଘାଟ ହେଇଥିଲା, ସାବିତ୍ରୀ ସତ୍ୟବାନର ଗୁଟେ ପ୍ରୋଗ୍ରାମ ଥିଲା, ଯେନ୍ଟା କି ହକାବାଦି କିଏ ଜିତେ କିଏ ହାରେ ଟାଇପ୍ର ଏନ୍ତା ଗୁଟେ ରିଆଲିଟି ଶୋ ଟାଇପ୍ର ଗୁଟେ ଥିଲା, ଯେନ୍ଟା କି ସେ ଯେନ ମତେ ଚିଫ୍ ଗେଷ୍ଟ ହିସାବରେ ଡାକିଥିଲେ, ମାନେ ଆରୁ ଚିଫ୍ ଗେଷ୍ଟ କାଣା ଏନ୍ତା ମାନେ ଆମେ ସମସ୍ତେ ମିଶିକରି ଏଖା କିନି ସେନ ଯୋଗଦାନ କରିଥିନୁ, ଆରୁ ମୁଇଁ ବି ଯାଇଥିଲି। ତ ସେଟା ଆପଣମାନଙ୍କୁ ସନ୍ଧ୍ୟାରେ ସେନ ଭିଡିଓ ମିଲବା, ଆପଣମାନେ ଦେଖିବେ। ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ମୋର୍ ଭିଡିଓ ବଲ ତ ଆରୁ ଯାଇକରି ଦେଖବ, କାରଣ କିନି ମୁଇଁ ପହେଲାରୁ କହିଦଉଛେଁ, ସେ ଚ୍ୟାନେଲ୍ରେ ସନ୍ଧ୍ୟାରେ ପୋଷ୍ଟ କରମି, କାରଣ ସେନ ବହୁତ କମ୍ ଲୋକ୍ ସବସ୍କ୍ରାଇବର୍ ଅଛନ୍, ବହୁତ କମ୍ ଲୋକ୍ ଚିହ୍ନିଛନ୍ ମତେ। ତ ସେଥିର୍ ଲାଗି ଆପଣମାନେ ଦୁଇଟା ଯାକ ଚ୍ୟାନେଲ୍କେ ଦେଖିବେ, ପ୍ରିୟା ଦେବ୍ ଆର୍ ପ୍ରି ଦେବ୍କେ। ମୋର୍ ଭିଡିଓ ଫାଷ୍ଟରୁ ଲାଷ୍ଟ ପତେ କେନ୍ କେନ୍ ଲୋକ୍ ଦେଖୁଛନ୍ ମୁଇଁ ତ ନାଇଁ ଜାନେ। ଯେନ୍ମାନେ ଫାଷ୍ଟରୁ ଲାଷ୍ଟ ତକ୍ ଦେଖସନ୍ କିନି, ସେମାନେ ହିଁ ଜାନି ପାରସନ୍ ଯେ ମୁଇଁ କେନ୍ ଟାଇମ୍ରେ କେନ୍ଟା କହିଛେଁ। ଆରୁ ସ୍କିପ୍ କରି କରି ଦେଖିଲେ କିନି ମଝିର୍ କଥା ମାନେ ସବୁ ଛାଡ଼ି ହିଁ ଯାଏସି, ଜାନୁଛନ୍ ତ। ତ ହେଥିର୍ ଲାଗି ତ ବେଡ୍କେ ଫାପରି ଦେନି, ତାରପରେ ସବୁ ଚହତି କରି ରଖିଦେଲି। ଆରୁ ଏବେକା ଫାପରି ଫୁପରା କରି ଟିକେ ବନ୍ଧେଇ ଚତ୍ରେ ପକାସି, ବସ୍, ସେଟା ଥିଲା କଥା। ସୋ ଫ୍ରେଣ୍ଡସ୍, ରଜ ସରଲା କିନି ଆର ଦିନ ଠାନୁ କିନି ପୁରା ବର୍ଷା ଦିନ ବାଗି ଫିଲ୍ ହେଲାନ ଜିନିଷ। କପଡ଼ା ଟିକେ ଶୁଖେଇଛେଁ, ଆଜ୍ ଶୁଖତା ବେଲେ କାଲକେ ମୁଇଁ ଗାଁଟେ ଯାଇଥିମି ବୋଲି ଯେ ଶୁଖବା କି ନାଇଁ ଯିବି କେଜାଣି। ସୋ ଆପଣମାନେ ଯଦି ମୋର୍ ଇ ଚ୍ୟାନେଲ୍ ଦେଖୁଛନ୍, ମୋର୍ ପ୍ରିୟା ଦେବ୍ ଚ୍ୟାନେଲ୍କେ ବି ଯାଇକରି ଦେଖିବେ। ଇଟା ତ ପ୍ରି ଦେବ୍ ଦେଖୁଛନ୍ ଆପଣମାନେ। ବୁଆ ଗୋ, ବୁଆ ଗୋ। ଏ ମୁହୁଁ, ମୁହୁଁ। ମୁଁ କୋଟ୍ ଟିକେ ଦେଖ। କୋଟ୍ ଦେଖ, କୋଟ୍ ଦେଖ, ହିରୋ ପିଲାର କୋଟ୍। ଭାତ ଖାଇଲୁ ନା? ତୋର ବାପା ଖାଇଲେ ଯେ ନାଇଁ ଖାଇକି। ତ ଚାଲନ୍ ଫେର୍ ଖାଇଯିମା। କେନ୍ କେନ୍ ଖାଇବ? ଚାଲ, ମାଛ ଭଜା, ଅଣ୍ଡା ଭଜା ଅଛି ଆମର। ମାଛ ଅଣ୍ଡା ଭଜା ବୋଲେ ତ ମାଛ ମଞ୍ଜି କହେସନ୍। ଆରେ ଭାଇ, ଲାଇଫ୍ରେ କିନି ବହୁତ ପ୍ରୋବ୍ଲେମ୍ ଥିସି, ଲେକିନ୍ ଖୁସ୍ ରହବାର ବହୁତ ଜରୁରୀ ଥିସି ନା, ଲେକିନ୍ ଡିପ୍ରେସନ୍ରେ ପଲେଇ ଯିବ, ଜୀବନରେ କେବେ ହସ୍ବାକେ ବି ଇଚ୍ଛା ନାଇଁ ଲାଗେ। ସେଥିର୍ଲାଗି ଛୋଟ୍ ଛୋଟ୍ କଥାରେ ବି କିନି ଖୁସ୍ ହେଇ ପକ। କାଲକର୍ କଥା କିଏ ନାଇଁ ଦେଖବାର୍। ଛୋଟ୍ ଥିଲା ବେଲେ ଆମେ ଯେନ୍ତା ଭାବୁଥିନୁ, ବଡ଼୍ ହେଲେ ଗା ପାଠ୍ ପଢ଼ବାରୁ ଫୁରସତ୍ ମିଲିଯିବା, ମାଷ୍ଟରର୍ ମାର୍ ଖାଇବାକେ ନାଇଁ ପଡ଼େ, ଘରର୍ ଲୋକ୍ ଖାଲି ସବୁବେଲେ ପାଠ୍ ପଢ଼, ପାଠ୍ ପଢ଼ ବୋଲିକରି କହୁଥିସନ୍। ଆମେ ଖେଲ୍ ଖେଲି ଯାଇ ନାଇଁ ପାରୁଛୁଁ, ନାଟ୍ କରି ଯାଇ ନାଇଁ ପାରୁଛୁଁ, ବୁଲି ଯାଇ ନାଇଁ ପାରୁଛୁଁ, ଆରୁ ଗଛ୍ ଚଘି ନାଇଁ ପାରୁଛୁଁ, ଇଟା ନାଇଁ କରିପାରୁଛୁଁ, ବଡ଼୍ ହେଲେ କିନି ଆମର୍ ମନ୍ ମର୍ଜି କର୍ମୁ ବୋଲିକରି। ତ ବଡ଼୍ ହେଲା ପରେ ମନ୍ ମର୍ଜି ନାଇଁ କରିପାରୁଁ। ନିଜର୍ ବୁଆ ମା ତ ନିଜର୍ କିଛି ସଖ୍ ପୁରା ନାଇଁ କରବାର୍ ନା। କାହାର୍ ମୋର୍ ପଢ଼ବାର୍ ଇଚ୍ଛା ଥିଲା, କାହାର୍ ବୁଲବାର୍ ଇଚ୍ଛା ଥିସି, କାହାର୍ ଆର୍ କାଣା କାଣା ଇଚ୍ଛା ଥିସି, କାହାର୍ ମୋର୍ କମ୍ପ୍ୟୁଟର କରବାର୍ ଇଚ୍ଛା ଥିଲା ମୋର୍। ହଁ ଯା, ଛୋଟ୍ ପିସ୍ ଖା। ମୋର୍ କମ୍ପ୍ୟୁଟର ଶିଖବାର୍ ଥିଲା, ମୋର୍ ଟେଲର୍ ଶିଖବାର୍ ଥିଲା। ମୋର୍ ସଖ୍ ତ ମୋର୍ ବୁଆ ମା ପୁରା ନାଇଁ କଲେ ନା, ଲୋକର୍ ପିଲାନୁ କାଏଁ ଯେ ମୁଇଁ ଆଶ୍ କରବି ମୋର୍ ସଖ୍ ପୁରା କରବା ବୋଲିକିନି। ହେନ୍ତା ବଡ଼୍ ହେଲା ପରେ କିନି ଏବେ ଦେଖ, ଆମେ ଯଦି ହସି ଖେଲି କରି ଦିନ୍ ନାଇଁ କାଟ୍ମୁ ବେଲେ କିନି କାଲ୍କେ ବୁଢ଼ା ବୁଢ଼ୀ ହେଲା ପରେ କିଏ ଦେଖିଛେ କହ? ଆର୍ ଯେତେବେଲେ ଛୁଆମାନେ ୟଙ୍ଗ ହେଇଯିବେ, ଆମର୍ ଟିକେ ବୟସ୍ ହେଇଯିବା, ସେତେବେଲକେ ଆର୍ କାଣା ଆମକେ କାଣା ଖୁସି ଦେବା ତାହେଲେ? ତ ଇଛନ୍ ଜାଣା ଅଛି, ଇଛନ୍ ହିଁ ଅଛି, ତ ଇଛନ୍ ହିଁ ସେ ଲାଇଫ୍କେ ଏନ୍ଜୟ କରି ପକ। କାଲ୍କର୍ କଥା କାଲ୍କେ ଅଛି, କିଏ ଦେଖିଛେ କାଲ୍କେ ବଞ୍ଚିଥିମୁ କି ମରିଯିମୁ, କିନି କହ?